आपके टूथपेस्ट में नमक है? ନିଜେ ଦେଖି ପକା। Hello guys, welcome back to my YouTube channel. ଆପଣମାନେ ତ ଜାଣିଥିବେ, ଟ୍ରେଣ୍ଡିଂରେ ଯେ କଟକିଆ ସମ୍ବଲପୁରିଆ ଚାଲୁଛେ। ବେଲେ ମୁଇଁ ତ ଗଲା ଦେଖି ଦେଖିନା ବହୁତ ଭଲ୍ ଲାଗିଗଲା, ତ ନୂଆ ଭିଡ଼ିଓଟେ ମୁଇଁ ଗଲା ବନେଇ ପକେଇଲି। ରାତି ଏକା ଭିଡ଼ିଓ ବନଉଛେ କଟକିଆ। ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ଆଚ୍ଛା। ମାଇ ଡିୟର ଦିଦି, ସମ୍ବଲପୁରୀ ଭାଷାକେ ଡବ୍ କରାଗଲା ଯେ ନନସେନ୍ସ, ଆର୍ ସମ୍ବଲପୁରୀ ରିଲ୍ସକେ ପେଲଘାଲା ବେଲେ କେନ୍ତା ଲାଗୁଛେ? का एक एक वीडियो है सर, देख लेना सर। ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ ଦିଲ ଗର୍ଜି ଯିବା। ମତେ କେତେ ସତଉଛୁ। ये तो धोती खोल रहा है।